ଦେଖ, ଇ ବର୍ଷ ଆମର୍ ଗଛେ କେତେ ମୁନଗା ହେଇଛେ ଯେ, ମୁନଗା ଏତେ ହେଇଛେ ଯେ ଗଛଟା ପୁରା ଲଇଁ ପଡୁଛେ। ଯେତେବେଲେ ମୁନଗା ଆର୍ ବଡ଼୍ ବଡ଼୍ ହେଇଯିବା, ଭାଙ୍ଗିଯିବା, ଆର୍ ବଡ଼୍ ବେଲ୍ ନାଇନ। ତ ଇଥୁ କେତେ ମୁନଗା ତୁଲିକରି ମୁଇଁ ଆଜି ବନାମି ମୁନଗା ଆଲୁ ମସଲା ବେସାର୍। ତ ସେଥିର୍ ଲାଗି କିଛି ମୁନଗା ନେଇଯାଇଛେଁ, ଆର୍ ମୁନଗାକେ କିନି ଛୋଟ୍ ଛୋଟ୍ ପିସ୍ କରି କାଟି ନେମା। ମୁନଗାକେ ଚାର୍ ଚାର୍ ଖଣ୍ଡ କରିକି, ଯେତେ ଲମ୍ବା ହିସାବରେ କରବ, ଲେକିନ୍ କେନ୍ତେ ଛୋଟ୍ ଛୋଟ୍ ପିସ୍ କରବ। ଇଠାନେ ଦେଖ, ମୁଇଁ କେନ୍ତା ପିସ୍ କରି କାଟି ନେଇଛେଁ ଯେ, ଏନ୍ତା କରି କିଛି ମୁଇଁ କାଟି ନେଇଛେଁ। ତମେମାନେ ଚାହେଲେ ଆର୍ ବଡ଼୍ କରିପାରବ ଯେ, ବଡ଼୍ କଲେ କିନି ମୁନଗା ଯେତେବେଲେ ଚାବୁଥିବ, ନାକେ ବାଜୁଥିବା, ବଏଲେ ହେଲକି ପିସ୍ ନାଇଁ କରବ। ଇଥିରେ ଦେବାର୍ ଲାଗି ଗୁଟେ ମସଲା ବନାମା। ତ 5-6 କୁଲ ଲେସୁନ୍, ଲେସୁନ୍ ଦେଇ ସାରଲା ପରେ 1ରୁ 1.5 ଚାମଚ ଜିରା ଦେଇଦେମି, ଗୁଟେ ଶୁଖା ମିର୍ଚା ଆର୍ 2 ଚାମଚ ସୁର୍ଷୋ ଦେଇକରି ପୁରା ଚିକନ୍ କରି ଏନ୍ତା ବାଟି ଆନବ। ଇଟା ବାଟି ସାରଲା ପରେ ଇନ ମୁଇଁ ରଖିଥିଲି ସିଝେଇକରି ଆଲୁ, ଗୁଡ଼ାଦୋ ଆଲୁକେ ସିଝେଇକି ରଖି ନେଇଥିଲି, ଆର୍ ସେ ମୁନଗା ଯେନ୍ କାଟିଥିନି, ହେଟାକେ ବି ବାଫେ ସିଝେଇ ନେଇଥିନି। ତ ଇହାଦେ ଚାଲ ମସଲା କଷମା। ସେଥିର୍ ଲାଗି ଯୁଡ଼େ ଶୁଖା ସୁର୍ଷୋ ଦେଇଦେମା। କଢ଼େଇ ତତେଇ ନେବ, କଢ଼େଇ ତତେଇ ସାରଲା ପରେ ଟିକେ ସୁର୍ଷୋ ଦେଇଦେବ। ସୁର୍ଷୋ ଟିକେ ଚଡ଼କି ସାରଲେ ସେଥିରୁ 1ରୁ 2 ଚାମଚ ତେଲ୍, 1 ଚାମଚ ହଲ୍ଦି ଗୁଣ୍ଡ ଦେଇଦେବ, ଆର୍ 1 ଚାମଚ ଜଲାଲା ମିର୍ଚା ଗୁଣ୍ଡ, ଆର୍ 1 ଚାମଚ କଲର୍ ହେବାର୍ ଲାଗି କଲର୍ ମିର୍ଚା ଗୁଣ୍ଡ ଦେଇକିରି ସବୁକେ ଟିକେ ଭଲ୍ କରି ଭାଜିଦେବ। ବେଶୀ ନି ଭାଜବ, ପୁଡ଼ବାର୍ ତକ୍ ଭାଜଲେ ତୁଣ୍ଡଟା ପିତା ପିତା ଲାଗ୍ବା। ତ ଦେଇ ସାରଲା ପରେ ଯେନ୍ ବାଟିକି ରଖିଥିନା ସେ ସୁର୍ଷୋ ବେସାର୍କେ ଇନ ଦେଇଦେବ, ଆର୍ 1 ଚାମଚ ଜୟଗୁରୁ ମସଲା ହଉ କି ଗରମ ମସଲା ଗୁଣ୍ଡ ହଉ ଦେଇନେବ। ତାପରେ ସେଟା ହେଇ ସାରଲା ପରେ ଇନେ ଆମେ ଦେଇଦେମା ଗୁଟେ ଟମାଟୋ। ଯୁଡ଼େ ଟମାଟୋକେ କାଟିକିରି ଛୋଟ୍ ଛୋଟ୍ ପିସ୍ କରି ରଖିଥିନି, ସେଟାକେ ଦେଇନେମା ଆର୍ ଟମାଟୋକେ ସିଝବାର୍ ଲାଗି ଟିକେ ଛାଡ଼ିଦେମା। ଟମାଟୋ ସିଝବାର୍ ଭିତରେ ଆମେ କାଁ କର୍ମା, ଯେନ୍ ରଖିଥିମା, ସେ ଯେନ୍ କାଟିକି ରଖିଥିମା ଆଲୁ, ମୁନଗା ଆର୍ ଆଲୁରୁ ଟିକେ ଚୁପା ଛଡ଼େଇ ନେବା। ଭଲ୍ କରି ଟିକେ ବେସାର୍କେ ସିଝବାର୍ ଲାଗି ଛାଡ଼ିଦେମା। ଇଟାକେ କାଁ କର୍ମା, ଇହାଦେ ଟିକେ ନୁନ୍ ଟିକେ ଆର୍ ପାଏନ୍ ଟିକେ ଦେଇକିରି ଟିକେ ସିଝବାର୍ ଲାଗି ଛାଡ଼ିଦେମା। ଟିକେ ଏନ୍ତା ଫୁଟି ଫୁଟି ଆସ୍ଲେ ଯେନ୍ ରଖିଥିମା ସବୁ ମସଲା, ସେଟାକେ ଦେଇଦେମା। ଦେଖିପାରୁଥିବ ଇଛେନ୍ ଇଟା କେନ୍ତି ହଉଛେ ଯେ। ତାହେରୁ ଇଛେନ୍ ଦେଇଦେଲି ମୁଇଁ, ଫୁଟି ଆଏଲା ଯେନ୍ତା ସ୍ୱାଦ୍ ଅନୁସାରେ ନୁନ୍ ଦେଇଦେବ। ଟିକେ ଏନ୍ତା ଚୁପ୍ଲା ଭଲିଆ କରିଦେବ, ଯେନ୍ତା କି ଟମାଟରଟା ଟିକେ ବିଲିଯିବା। ହେଟା ହେଇସାରଲା ପରେ ସିଝେଇକି ଯେନ୍ ଆଲୁକେ ରଖିଥିନି ଥଣ୍ଡା ହେବାର୍ ଲାଗି, ସେ ଆଲୁର ଇହାନେ ଚୁପା ଛଡ଼େଇ ନେଇଯିବ। ଭଲ୍ କରି ଚୁପା ଛଡ଼େଇ ଦେବ। ଚୁପା ଥିଲା ଆଲୁ ଦେଲେ ଭଲ୍ ନି ଲାଗେ, ଯେହେତୁ ଇଟା ସିଝେଇକିରି ମୁନଗା ତରକାରୀ କରୁଛୁଁ। ତ ସେଥିର୍ ଲାଗି କାଁ କର୍ମା ନା, ଆଲୁର ଚୁପା ଛଡ଼େଇକିରି ଟିକେ ଏନ୍ତା ଚିଟକି ଦେବ। ଚିଟକି ଦେଲେ କାଁ ହେବା, ଭଲସେ ମେଟ୍ ଧରବା। ଆର୍ ଯେନ୍ ଫୁଟୁଥିଲା ବେସାର୍ ଝୁଲେ ସେଟାକେ ଆଲୁକେ ପକେଇ ନେମା। ଆଲୁ ଆର୍ ବେସାର୍ ଝୁଲ୍କେ ଭଲ୍ ଭାବେ ମିକ୍ସ କରିନେମା। ଆର୍ ଟିକେ କାଁ କରବ, ଏଥିରେ କିନି ଟିକେ ପାଏନ୍ ଯାକର୍ ଦେଇଦେବ। ଦେଖିକରି ସୁବିଧା କେତେ ଝୁଲ୍ କରବ ଯେ, ସେ ହିସାବରେ ପାଏନ୍ ଦେଇନେବ ଟିକେ। ଆର୍ ଆଲୁକେ ଭଲ୍ ଭାବେ ଟିକେ ଘାଣ୍ଟି ନେଇଯିବ। ଟିକେ ଭଲ୍ ଭାବେ ଆଲୁ ଗୁଲା ସବୁ ଫୁଟି ଆଇଲେ ସିଝେଇକି ରଖିଥିବାର୍ ମୁନଗାକେ ଦେଇନେମା। ଟିକେ ଇହାଦେ କମ୍ ପାଏନ୍ ଦେଇଛେଁ, ଫେର୍ ଘାଏ ପଛେକା ଟିକେ ପାଏନ୍ ଦେମି। ମୁନଗାକେ ହେନ୍ତି ଘାଏ ଫୁଟବାର୍ ଲାଗି ଛାଡ଼ିଦେମା, ଯେନ୍ତା କି ଇତାର୍ ରସ୍ଟା ଇତାର୍ ଦିହେଁକେ ଭେଦବା, ମୁନଗାର୍ ଦିହେଁରେ ଭେଦବା। ତ ସେଥିର୍ ଲାଗି ଟିକେ ଫୁଟାବାର୍ ତକ୍ ଛାଡ଼ିଦେମା। ଏନ୍ତା ଫୁଟି ଆଇ ସାରଲା ପରେ ଇହାଦେ ଗରମା ଗରମ ସର୍ଭ କରି ନେଇଯିମା ମୁନଗା ଆଲୁ ମସଲା ବେସାର୍। ତ ଦେଖିପାରୁଥିବ, ଯଦି ଭିଡ଼ିଓଟା ଯଦି ଭଲ୍ ଲାଗଲା, ତାହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ନେଇଯିବ। ରହିଲି, ରାଧେ ରାଧେ, ଦେଖାମା ଆଉ ଗୋଟେ ଭିଡ଼ିଓରେ।